ती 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 ती, दिलबर दिलबर, हमको होश न खबर है, ये कैसा असर है, चैन खो गया है, कुछ तो हो गया है, ये कैसा असर है, तुमसे मिलने के बाद ही दिलबर, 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 ते, ते, ते। ଗେଣ୍ଡୁ ତଲେ ଅଛେ ପରେ ମାଏଟ୍ ଭିତରେ। କାଣା ଅଛେ? କରୋନା। ୟା। ପୁତଲିଟେ ପରେ। ହଁ। ମୁଇଁ ଶୁନୁଛେଁ, ମୁଇଁ ହେନ ବସିସି, ସେ ଶୁନସି। ତୋତେ କେ କହଲା? ହେନ କହୁଥିସନ୍ ରେ, ଗୁଗେ, ଗୁଗେ। ହେଁ? କାଣା କହେସନ୍? ଏଗୋ। ପତା ଟୁଲି ଯାଇଛନ୍ ଯେ। ନି ମାନବା, ନି ମାନେ। ଯେ କାଣା ଅଛେ କେନ୍ଦୁ ତଲେ? ହେ, କରୋନା ଅଛେ। ୟା। ନାଇଁ ଯିବ ରେ। କିଏ କିଏ କଥା ହଉଥିଲେ ଗୋ? ହେଁ? କିଏ କିଏ କଥା ହଉଥିଲେ ଏନୁ? ସଭେ ଆନ ପଟେଲ ଘର ଘର ସଭେ। ତ କାଁ କହୁଥିଲେ? କେନ୍ଦୁ ତଲେ ପରେ ଅଛେ, ସରକାର ଖୋଜୁଛେ। ନା ଥାଏ ଗୋ, କେନ୍ଦୁ ତଲେ ହେନ୍ତା କରୋନା ଥିବା। କୁଡ଼ି କରି ଯେନ ଦେଖେଇ ବୋଲବେ, ସେନ ଅଛେ ବେଲେ କୁଡ଼ବେ ଆଉ ଯେ ଇଏ କାଣା ଦେଇକରି ପୁଡ଼ାବେ ପରେ। ଇ ଦୁଇ ଲୋକର୍ ଭିଡିଓ ତ ଆପଣମାନେ ବହୁତ ଦିନୁ ଦେଖି ସାରିଥିବେନ, ବାକି ମୁଇଁ ଇହାଦେ ଦେଖଉଛେଁ ଆପଣମାନଙ୍କୁ। ମୋର୍ ନିକେ ଇହାଦେ ବେଲେ ହେଲାନ, ବନେ ଦିନ ଆସ୍ଲାନ, ବାକି ମୁଇଁ ଆପଣମାନଙ୍କର୍ ଡରେ ଇଟାକେ ଅପଲୋଡ୍ ନାଇଁ କରୁଥି, କାଁଜେ ବେଲେ ଗଲା ଥର ଗୁଟେ ଲେଡିଜ୍ର ଭିଡିଓଟେ ଅପଲୋଡ୍ କରିଥିଲି ଯେ ସଭେ କହେଲେ କି ଗରିବ୍ ଦୁଖୀର ମଜାକ୍ ଉଡ଼ଉଛ, ଏନ୍ତା ସେନ୍ତା ବୋଲିକିରି। ଦେଖ, ପ୍ରାୟ ଲୋକ୍ କିନି, ସମ୍ବଲପୁରୀ କମେଡି ମାନକେ ଦେଖିବେ ଆପଣମାନେ, ଏନ୍ତା ଭିଡିଓ ମାନେ ଅଛେ। ତ ହେଟା କିଛି ମଜାକ୍ ଉଡ଼ାବାର୍ ନାଇଁନ। ଆଉ ଯେନ୍ ମାନେ ବି ଏନ୍ତା କହେସନ୍ କିନି, ସେମାନେ ନିଜେ ଚାହେସନ୍ କି ଆମର୍ ଭିଡିଓ ମାନେ ଅପଲୋଡ୍ କରୁନ୍ ବୋଲିକିରି, ଯେନ୍ତା କି ମୋର୍ ହିସାବରେ କହ ତ। ବାକି କେହି ବି ଏନ୍ତା ମଜାକ୍ ନାଇଁ ଉଡ଼ାନ୍। ଆଉ ଯେନ୍ ଆଘୁ ଦେଖାଲି ମୁଇଁ ଗୁଟେ ବାବୁ ଛୁଆର ଗୀତ୍, ସେ କେତେ ବଢ଼ିଆ ସେ ଗାଉଛନ୍ ଦେଖ। ତାକର୍ ଗୀତ୍ରେ କିନି ମାନେ ସବୁ କିଛି ଅଛେ, କମେଡି ବି ଅଛେ, ଆଉ ତାକର୍ ଏକ୍ସନ୍, ଯେନ୍ତା କି ତାକର୍ ମୁହଁ କାନ୍ର ଏକ୍ସନ୍, ସେଟା ମତେ ବେଶୀ ଭଲ୍ ଲାଗଲା, ତ ସେଥିଲାଗି ମୁଇଁ ସେ ଭିଡିଓଟା ଅପଲୋଡ୍ କଲି। ଆଉ ଇ ମାମାର କଥା ଆପଣମାନେ ଶୁନଲେ କି କେନ୍ଦୁ ତଲେ ପରେ ଥିସି କରୋନା, ଯେନ୍ଟା କି ବହୁତ ସୁଇଟ୍ ଲାଗଲା, ତ ସେଥିଲାଗି ମୁଇଁ ଅପଲୋଡ୍ କଲି। ପ୍ଲିଜ୍ ଭଲ୍ ଲାଗଲା ବେଲେ ଲାଇକ୍ଟେ କରିଦେବେ। କାଁ ହେଲା ଯେ? ତ କହୁଛ, ଆରେ ଖାନା ଖାଇବୁ, ଖାନା ଖାଇବୁ, ଖାନା ଖାଇବୁ ବେଲେ ତୁଇ ତ ନା ଆଲୁ, ଖାଲି ବାନ୍ଧି ଧରିକି ଏନ୍ତା ବସିଥିଲୁ। ଯାଅ, ମୁଇଁ ବନେଇ ନା ପାରେ। ତ ଇହାଦେ ତ ଆଇଲି ନ ଗା। ସରିଗଲା ନା ମୋର୍ ରାନ୍ଧାଟା କହ। ସରିଗଲା, ଆଉ ନା ରାନ୍ଧି ପାରେ। ପାପା ଭି ନେ ଦୋ। ପାପା ଭି ନେ ଦୋ। ସରିଗଲା। ଦମି ବୋଲ, ଲେକିନ୍ ସୁଖା ହି ପାପା ଦମି, ତେଲ୍ ବାଦ ଥି ଦମି। ହଁ, ହଁ, ହଁ। ତେଲ୍ ବାଲା ବି ଟିକେ ଲଗେଇ ନେବୁ ଗା ପରଠା। ହଁ, ଲଗେଇଦେବି। ଆଉ ଇନ ଇଟା ମାହି ଖେଲୁଥିଲା, ଆଉ ଜୁହାର ଝଙ୍କାର କିଛି ନି କରେ, ତ କରିଦଉଛେଁ। ଆଉ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ଇଟା ଦେଖୁନ୍, ଧୋକା ପବନ କଲା ମେତାର୍, ଅନ୍ଧ୍ରିଆ ଅନ୍ଧ୍ରିଆ କଲାନ। ଆଉ ଠିକ୍ ଅନ୍ଧ୍ରିଆ ଅନ୍ଧ୍ରିଆ କରସି କି ଟିକେ ଯିସି କି କିନି ବହୁତ ଜୋରସେ ପାଏନ୍ ବି ଆଏସି। ଆଉ ଇଟା ଇହାଦେ କିନି ବର୍ଷା ମାସ୍ ମେତାର୍ କରୁଛେ, ବହୁତ ପାଏନ୍ ଆଉଛେ, ଧୁକା ଗଡ୍ଡି କରୁଛେ। ଇଟା ଦେଇ ଦଉଛେଁ। ତ ବସ୍ ଦେଖୁନ୍, ଇଟା ମୁଇଁ କିନି ବାହାରର୍ ବାରିଆଡ଼ର୍ କହେସି, ଖୁଲି ଆଡ଼ର୍ କବାଟ୍କେ ଲଗାବାର୍ କେ ଆସିଥିଲି। ଢାଏ ଢାଏ ବାଜୁଥାଏ ଧୁକା ଥି। ତ ଇନ ମା ବସିଛନ୍, ଇନ କିନି କେତେ ସୁନ୍ଦର ପବନ ଆସୁଥିଲା। ଆଉ ଟିକେ ଗଲା କି ଠିକ୍ ଇଟା ବର୍ଷା ବି ହେଇ ବସଲାନ ଦେଖୁନ୍। ଇଥର ଖରା ମାସଟା କିନି ବେଶୀ କିରି ଜନା ନାଇଁ ପଡ଼ଲା, ଟିକେ ବାଗି ଖାଲି ପହେଲା ପହେଲା 2-3 ମାସଟା ଟିକେ ଖାଲି ଗରମ ଲାଗଲା ଗହଦିଲା। ତାର୍ ପରେ ତ ଇହାଦେ ପୁରା ଥଣ୍ଡା ଲାଗୁଛେ, ଉପର ପଙ୍ଖା ଚଲେଇକରି କେତେ ସୁନ୍ଦର ଝୁମରା ଲାଗୁଛେ, ଥଣ୍ଡା ଥଣ୍ଡା ପୁରା। କୁଲର ବି ହେତ୍କିରି ଲଗାବାର୍ କେ ନାଇଁ ପଡ଼ବାର୍। ତ ବାସ୍, ନାଇଁ ତ କେତେ ଖରା ଦେସି ଆଉ କେତେ ସେନ୍ତା ହେସି। ଜେଠ୍ ମାସ୍ ବେଲକେ ଯେ ନାଇଁ କହନ, ଜେଠ୍ ମାସ୍ ବେଲକେ ତ ବିଲକୁଲ ବି ଉପାସ କରବାର୍ କେ ବି ପୁରା ଡର ଲାଗି ଯାଉଥିସି, ଏନ୍ତା ଥିର୍ ଲାଗି ବୋଲି କରି, ଖରା ଲାଗି ବୋଲି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇହାଦେ ସକାଲୁ ସକାଲୁ ଯେନ୍ତା କି ମୁଇଁ ଆପଣମାନଙ୍କୁ ଦେଖାଲି କେତନି ଯେ ବର୍ଷା ହଉଛେ, ଆବାଜ ବି ଶୁନଉଥିବା, ଦର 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 ପାଏନ୍ ବର୍ଷୁଛେ ପୁରା ବହୁତଟେ। ଆମର ଇନୁ ଆଲବେଷ୍ଟର ନେ କିନି ବହୁତଟେ ପାଏନ୍ ପଡ଼ସି, ତ ହେଥିଲାଗି ଟିକେ ଜହସ୍ ଆବାଜ ଶୁଭାସି। ତ ବସ୍ ଇନ ମୁଇଁ କିନି ଗାଧି ବୁଡ଼ି ସାରଲି, ଆଉ ତାପରେ ଇହାଦେ ଟିକେ ନାସ୍ତା ବନାମି। ନାସ୍ତାରେ ବନାମି ରୁଟି ନା ତ ପରଠା, ଦୁଇ ଭିତରୁ ଯେନ୍ଟା ବି। ଆଜକା ହଉଛେ ମହାରାଜ ମାନଙ୍କର, ଆଜକା ମହାରାଜର କ୍ୱାରେଣ୍ଟାଇନ୍ ଦିନ ହଉଛେ 12 ଦିନ, 14 ନମ୍ବର ଦିନ ତକ୍ କହିଛନ୍, ଆଉ ଫିର୍ ବି ଆମେ 16-17 ନମ୍ବର ଦିନ ତକ୍ ଦେଖମୁ। ଆଉ ତାରପରେ ଯାଇକିରି ସବୁ ସଫା ସୁତରା ହେବା, ଆଉ ଫିର୍ ଯେନ୍ତା ଆଘ ଲାଇଫ୍ ଥିଲା, ଯେନ୍ତା କି ଆଘ ଆମେ ସାଙ୍ଗେ ଥିଲୁ ସଭେ, ମସ୍ତ ଜାନା ଆନା ସବୁ କଥାବାର୍ତ୍ତା ହେନ୍ତା ଫିର୍ ସେ ହେଇଯିବା ସବୁ କିଛି ଠିକ୍। ତାରପରେ ମୋର୍ କାକା ଶ୍ୱଶୁର ଯେନ୍ ଅଛନ୍ ତାଙ୍କର୍ କାମ କିରିୟା ଯେନ୍ଟା ବି କରବାର୍ କଥା ସେଟା କରାହେବା। ତ ଚାଲୁନ୍ ଫିର୍ ମୁଇଁ ଟିକେ ନାସ୍ତା ବନାସି। ଆଉ ଇନ କେତନି ଧୁଇଲ୍ ହେଇଯାଇଛେ ଆମର୍ ରନ୍ଧା ଘରେ, କାଏଁ ବେଲେ ଇନ ନି ପାଏନ୍ ବହୁତେ ବର୍ଷିଲା, ତାର ଆଗରୁ ଟିକେ ବହୁତେ ଧୁକା ଦେଲା, ବେଲେ ସେ ଧୁକା ଥି କିନି କେତନି କେତେ ଇନ ସେ ପିପଲ ଗଛ ଇନ, ମାନେ ପିପଲ ଗଛଟା ଇନ ଅଛି ଆମର୍ ସାମ୍ନା ଥି, ବେଲେ ସେନୁ କିନି ବହୁତେ ପତର୍ ଆଉ କାକାଟା ମାନେ ସବୁ ଉଡ଼ିକିରି ପଡ଼ିଛେ, ତ ସେଥିର୍ଲାଗି ବହୁତେ ମଇଲା ହେଇଯାଇଛେ, ତିନି ଘାଏ ବନ୍ଧାଲି ନ ସକାଲୁ, ତ ହେଥିର୍ଲାଗି। ତ ଚାଲୁନ୍ ଫିର୍ ବନାସି ମୁଇଁ। ଆଉ ଇହାଦେ ଇଟା ମୁଇଁ ନାସ୍ତା ବନାମି। ତ ଆଜକା ନାସ୍ତା ଥି ବନଉଛେଁ ରୁଟି। ମହାରାଜ କେ କହେଲି ପରଠା ବନାମି କେଁ ବୋଲିକରି, ହେଲେ ତାପନେ କହେଲେ କି ତେଲିଆ ତେଲିଆଟା ନା କର, ଇହାଦେ ସକାଲୁ ରୁଟି ବନେଇ ଦିଅ ସୁଖାଟା, ମୁଇଁ ଖାଏମି ବେଲେ। ଆଉ ଚାହା ସାଙ୍ଗେ ରୁଟି ବହୁତ ଭଲ୍ ଲାଗ୍ସି ନା। ମୁଇଁ ଇଥର ବହୁତ ଦିନ ହେଇଗଲାନ ଗୁରସ୍ ଚାହା ନା ବନାବାର୍, ଯେନ୍ ଦିନୁ କି ଇମାନଙ୍କୁ ଏନ୍ତା କୋରୋନା ବାହାରଲାନ। ତ ହେଥିର୍ଲାଗି ମୁଇଁ ଅଦା କାକାଡ଼ା ଦେଇକରି କିନି ଲାଲି ଚାହା ବନାସି। ଆଉ ସମସ୍ତେ ପିଇସୁଁ, ମା ନାହେଁ ତ କିନି ଆଘୁ ଅଦା ଦେଲା ଚାହା ନା ପିଉଥେ, ବାକି ଏଥର ପିଇସନ୍। ଆଉ ଯେନ୍ ଗିଲୋଇର ମାନେ କାଢ଼ା ମୁଇଁ ବନାସି ସକାଲୁ, ସେଟା ବି ସମସ୍ତେ ଅଧା ଅଧା ଗିଲାସ ଲେଖା, କପେ କପେ କହ ତ, ସେଟା ପିଇଦେସୁଁ। ତ ବାସ୍ ସମସ୍ତଙ୍କୁ ପିଇବାର୍ କଥା କାଢ଼ା କାଏଁ କାଏଁଟା ବନେଇ ବନେଇ କରି। ଆଉ ଦିନ ଭର୍ ଥି ଗରମ ପାଏନ୍ ବି ପିଇବାର୍ କଥା, ବାକି ମହାରାଜ ଏକଲା ପିଉଛନ୍ ଗରମ ପାଏନ୍। ମତେ କେନ୍ ଦିନ ମନ୍ ଲାଗଲେ ମୁଇଁ ଖାଲି ପିଇସି, ପ୍ରାୟ ସବୁଦିନ ନା ପିଇବାର୍। ଆଉ କାଏଲ୍କା ଯେନ୍ ଗୁଟେ ଭିଡିଓ ମୁଇଁ ଦେଇଥିଲି କି ଯାହାର ଘରେ କୋରୋନା ପେସେଣ୍ଟ ଅଛନ୍, ତାର୍ ଘରର୍ ଲୋକକେ ବି ଯଦି କିଛି ହେଇଯିବା ନା, ବେଲେ ଲୋକ୍ ଗୁଟେ ଇଞ୍ଜେକ୍ସନ୍ ଲଗେଇକେ ବି ନା ଆସବାର୍ ବୋଲିକରି। ତ ଜଣେ ମତେ ସେଥି ଆସିକରି କହିଥିଲେ କି ତମେ ଗଲତ୍ ଇନଫରମେସନ୍ ଦଉଛ ଲୋକକୁ, ଆଉ ସରକାରୀ ହସ୍ପିଟାଲ ତ ସବୁବେଲେ ଖୁଲା ଅଛି, ସେମାନେ ନାଇଁ ଆସବାର୍ ହେଲେ ତମେ ନିଜେ ଯିବାର୍ କଥା ବୋଲିକରି। ତ ଗୁଟେ କଥାଟେ କହେମି, ଆମର୍ ଇନ କାଣା ହଉଛେ ନା, ଆପଣମାନଙ୍କର୍ ନ କେନ୍ତା ହେସି ଇଟା ମୁଇଁ କହି ନା ପାରବାର୍, ବାକି ଆମର୍ ଇନ କାଣା ହଉଛେ, କ୍ୱାରେଣ୍ଟାଇନ୍ ଚାଲିଛେ ମାନେ କିନି, ଆମେ ଯାହାର ଘରେ ପୁରା ମାନେ କି ସିଲ୍ କଲା ହେଇଛେ ଯାହାର ଘର୍, ତାର୍ ଘରର୍ କେନ୍ସି ବି ଲୋକ୍ ଗୁଟେକେ ବାହାରିକେ ନାଇଁ ଦିଅନ୍। ଯେନ୍ତା କି ଇହାଦେ ମହାରାଜ ଆଉ ନାନୀକେ କୋରୋନା ହେଇଛେ, ମାନେ ଆମେ ଘରେ ଯେତ୍କି ଆଠ ଲୋକ୍ କି ନଅ ଲୋକ୍ ଅଛୁଁ କିନି, ହେତ୍କି ଭିତରୁ କେହି ବି ଘରୁ ନା ବାହାରନ୍। ଇ ତାକର୍ ଘରର୍ କେହି ବି ଘରୁ ବାହାରଲେ ଇ ନମ୍ବରରେ ଫୋନ୍ କରବ, କମ୍ପ୍ଲେନ୍ କରବ ବୋଲିକିରି ଆମର୍ ଖୁଲି ଆଡ଼େ ଗୁଟେ କାଗଜଟେ ଚିପକାଲା ହେଇଛେ। ତ ଇଥି ଆପଣମାନେ କହୁନ୍ କି ଆମେ ଯଦି ଚାହେମୁ ସରକାରୀ ହସ୍ପିଟାଲ ଯିବାର୍ ଲାଗି ବେଲେ କେନ୍ତା କରି ଯିମୁ? ଯଦି ଜଣେ ଆସ୍ବା ବି ନେଇ ଆମକୁ ଦେଖବାର୍ ଲାଗି କି ଆମେ ବି ନାଇଁ ଯିମୁ, ବେଲେ ତ ସେ ଲୋକଟା ହେନ୍ତେ ହିଁ ମରିଯିବା। ସେ କୋରୋନା ପେସେଣ୍ଟ କିଛି ନାଇଁ ହନ୍, ଲେକିନ୍ ବାକି ଲୋକ୍ ମରିଯିବେ। ତ ହେଟା କେନ୍ତା ଗଲତ୍ ଇନଫରମେସନ୍ ହେଲା? ବିଲକୁଲ ଗଲତ୍ ଇନଫରମେସନ୍ ନୁହେଁ। ମୁଇଁ ଯେନ୍ଟା କହିଛେଁ ପୁରା ଠିକ୍ କହିଛେଁ। କାଏଁଯେ ବେଲେ ଦେଖ, ଆମେ କିନି ଇଞ୍ଜେକ୍ସନ୍ଟେ ଦେବାର୍ ଲାଗି ମୁଇଁ କେତେ ଗୁଲଗୁଲା ହେଇଛେଁ ଯେ ମୁଇଁ କାଣା କହେମି ଆପଣମାନଙ୍କୁ। ମାନେ ଯେନ୍ତା କି ଆମେ ସରକାରୀ ହସ୍ପିଟାଲ ବି ଯାଇ ନା ପାରୁଁ, ବାଟେ ଯଦି କେହି ଦେଖି ପକାବେ ଆମକୁ ବେଲେ ସେମାନେ ବି କହେବେ କି ନାଇଁ, କ୍ୱାରେଣ୍ଟାଇନ୍ ଚାଲିଛେ ଆଉ ଏମାନେ ଘରୁ ବାହାରୁଛନ୍ କହିକିରି ସେମାନେ କମ୍ପ୍ଲେନ୍ କରବେ। ତ କହେସନ୍ ନାଇଁ କେଁ, ନା ଜାନ୍ ନା ବାଟ୍ ଛାଡ଼ନ୍, ମାନେ ହେନ୍ତା ଟାଇପ୍ର ଇଟା ଗୁଟେ। ତ ହେନ୍ତା ବେଲେ ସେ ଜଣେ, ସେମାନେ ବୋଧେ ତାକର୍ ଆଡ଼େ ହେନ୍ତା ଯେଇ ଦଉଥିବେ, କ୍ୱାରେଣ୍ଟାଇନ୍ ଥିଲେ ବି ତାକର୍ ଘରର୍ ଲୋକକୁ, ବାକି ଆମର୍ ଇନ ଯେଇ ନାଇଁ ଦେବାର୍, ହେଥିର୍ଲାଗି ମୁଇଁ ସେ କଥାଟା କହେଲି। ଆଉ ଯଦି ଖରାପ ଲାଗଲା ବେଲେ ବି ସରି ବି କହି ଦଉଛେଁ, କାଏଁଯେ ବେଲେ ଆମର୍ ଇନ ଯେନ୍ତା ହଉଛେ ବୋଧେ ଆପଣମାନଙ୍କର୍ ନ ହେନ୍ତା ନାଇଁ ହଉଥିବା। ଯାହାର୍ ନ ନାଇଁ ହେବାର୍ ସେମାନେ କହେବେ, ଆଉ ଯାହାର୍ ନ ହେନ୍ତା ହଉଛେ ସେମାନେ ମୋର୍ କଥାକେ ବୁଝି ବି ପାରବେ। ତ ଇଟା ଦୁଇପହର୍ ଟାଇମ୍ ହେଇଗଲାନ, ଦେଖୁନ୍ ପାଏନ୍ ବର୍ଷା ଛାଡ଼ବାର୍ ନାଁ ନାଇଁ ନେବାର୍, ଘିର୍ ଘିର୍ ଚଡ଼୍ ଚଡ଼୍ କରିକିରି ତାର ଫିର୍ ସେ ପାଏନ୍ ବର୍ଷୁଛେ। ଆଉ ବାରିର ହାଲତ୍ ଦେଖୁନ୍, ପୁରା କାଦୋ ସର୍ ସର୍ ହେଇକରି, ଯେନ୍ ପଥର ଗୁଟେ ଗୁଟେ ଆମେ ଦେଇଛୁଁ କି ନି ଲାଟ୍ରିନ୍ ଯିବାର୍ ଲାଗି, ତ ସେଥି ମୁଇଁ ଯାଉଛେଁ ଆଉଛେଁ। ଆଉ ଇଟା ହଉଛେ ବିନ୍ ମୌସମର ପାଏନ୍, ଯେନ୍ଟା କି ଆଜ୍ କାଲ୍ କିନି ସବୁ ଜିନିଷଟା ନୂଆ ନୂଆ ହଉଛେ, ମାନେ ଯେନ୍ଟା ଯେନ୍ ବେଲକେ ହେବାର୍ ନୁହେଁ ସେ ଜିନିଷଟା ବି ଏଥର ହେଇଯାଉଛେ। ଆଉ ସମସ୍ତେ କହୁଛନ୍ କି ଇଟା ତ 2 ନମ୍ବର ମାନେ ଲହର୍ ଥିଲା, ଇତାର୍ ପରେ ଯେନ୍ଟା ଆସ୍ବା ସେଟା ବହୁତ ଖତରନାକ୍ ଏ, ତ ସେଥିର୍ଲାଗି ଟିକେ ସାବଧାନୀ ସେ ଥିବାର୍ କଥା। ମତେ ତ ବହୁତ ଡର୍ ଲାଗ୍ସି, ଶୁନିଦେବ କି ମୋର୍ ଜୀବନ୍ କିନି ପୁରା ଧକ୍ ଧକେଇ ଯାଏସି, କାଣା ହେବା କାଣା ନେଇ କହିକିରି। ତ ବସ୍ ଏନ୍ତା କରିକିରି ନ ବୋଧେ ଆମେ ଯେତ୍କି ଅଛୁଁ ସବ୍ ପଲେଇ ଯିମା ମେତାର୍ ଲାଗ୍ଲାନ। ତ ଇଟା ଦେଖୁନ୍, ମା ନୁହେଁ ଖାନ୍, ଫିର୍ ଭି ମସ୍ତ ଶୁଇ ଦେଇଛନ୍, ଧୁକା ପବନ ଦଉଛେ, ପାଏନ୍ ବର୍ଷୁଛେ ଥଣ୍ଡା ଥଣ୍ଡା। ମହାରାଜକେ ଦେଖଲି, କାହିଁ ଗଲେ ରେ କହୁଥିଲି ମୁଇଁ, ଦେଖଲା ବେଲକେ କିନି ଅଲଗା ଆଡ଼େ ଥାନ୍। ଆଉ ତାର୍ ପରେ ଆସଲି, ତରକାରୀ ରାନ୍ଧବାର୍ ଅଛେ ମତେ, ତରକାରୀ ନେଇ କୁନ୍ଦ୍ରୁ ଆଲୁ କରି ଭଜା କରମି। ତ ଇନ କାଟିଛେଁ କୁନ୍ଦ୍ରୁ ଆଲୁ ଆଉ ପିଆଜ୍ କରିକିରି ଏକେସାର୍ କାଟି ଦେସିଁ ଏକା ମୁଇଁ। ତାର୍ ପରେ ଇନ ତେଲ୍ ଦେଲି, ସୁରସୋ ଟିକେ ଦେଇଛେଁ, ତାର୍ ପରେ ଭଜାକେ ଭାଜି ଦେବି ଭଲସେ, ଆଉ ଲାଲ୍ ଜର୍ ଜର୍ କରି ଭାଜି ଦେବି। ଭଜା କରମି। ଦାଏଲ୍ ତ ହେଲାନ, ଦାଏଲ୍ ବାକି ପରଝେ ନୁହେଁ, ତ ଇଟା ଦାଏଲ୍କେ ପରଝି ଦେମି ଆଘୋ, ଆଉ ତାର୍ ପରେ ଯାଇକିରି ଭଜା ଭାଜମି। ଆଉ ଆଏଜକା ପାତଲଘଣ୍ଟା ଖଟା ଟିକେ ବି କରବି। ଲେସୁନ୍ ଦେଇକରି ଭଲ୍ ଲାଗ୍ସି। ବରି ଆଉ ପତାଲ୍ କରବାର୍ ଇଚ୍ଛା ଥିଲା, ବାକି ବରି କିଛି ନାଇଁ ବନବାର୍, ଯେନ୍ତା କି କାକା ଖରାପ୍ ହେଇଯାଇଛନ୍ ବେଲକେ ସେ କଖାରୁ ବରିଟା ଜହ ଛିଆଁ ହେସି କହେସନ୍, ତ ହେଥିର୍ ଲାଗି ମୁଇଁ ନାଇଁ ଛିଇଁବାର୍। ତ ଦେଖୁନ୍, ଇଟା ମୋର୍ ଦାଏଲ୍ ରେଡି ହେଇଗଲା, ରାହେଲ୍ ଦାଏଲ୍ ଏ, ମାନେ ହରଡ଼୍ ଦାଏଲ୍ ଯେନ୍ଟା କି। ତାର୍ ପରେ ମୁଇଁ ଫିର୍ ସେ କଢ଼େଇ ବସେଇଦେଲି ଆଉ ତେଲ୍ ଦେଇ ଦେଇଛେଁ, ଆଉ ତାର୍ ପରେ ଯାଇକରି ମୁଇଁ ଇହାଦେ ଶୁଖା ମିର୍ଚା, ସୁରସୋ ଟିକେ ଦେଇକରି କୁନ୍ଦ୍ରୁ ଆଲୁକେ ଭାଜିଦେମି। ମୁଇଁ ଯେନ୍ତା ଭାଜୁଛେଁ ହେନ୍ତା ଭାଜବେ ହେଲେ କିନି ବହୁତ୍ ଟେଷ୍ଟି ଲାଗ୍ବା। ହେନ୍ତା ତ କୁନ୍ଦ୍ରୁ ଆଲୁ ଭାଜବାଟା କିଛି ବଡ଼୍ ଜିନିଷ୍ ନୁହେଁ, ସଭେ ହେନ୍ତା ନ ଭାଜସନ୍। ବାକି ଇଥି ମୁଇଁ କାଣା କରସି ନା, ଶୁଖା ମସଲା ଗୁଣ୍ଡା ମାନେ ଦେଇଦେସି, ଯେନ୍ଥିର୍ ଲାଗି କିନି ଇଟା ଆଉ ବି ବେଶୀ ଭଲ୍ ଲାଗ୍ସି। ଆଉ ଶୁଖା ମସଲା ଗୁଣ୍ଡା ବେଲେ କଲର୍ ମିର୍ଚା ଟିକେ ଦେବେ, ଦେଖବେ ବହୁତ୍ ବଢ଼ିଆ କଲର୍ ଆଏସି। ଆଉ ନୁନ୍ ଦେଇଦେଲି, ତାର୍ ପରେ ହଲ୍ଦି ଦେଇଦେମି, ତାର୍ ପରେ କିନି ଇଟା ଦେମି କାଣା ଗା, ଜିରା ଗୁଣ୍ଡା, ଧନିଆ ଗୁଣ୍ଡା, ଇଟା ମାନେ ସବୁ ଦେଇଦେବେ କିନି ବେଲେ ବହୁତ୍ ହି ଭଲ୍ ଲାଗ୍ସି। ମୁଇଁ ଏନ୍ତା ଭାଜ୍ସି ବେଲେ କିନି, ଆମର୍ ହେନ୍ତା ଯେନ୍ ମାନେ, ମୋର୍ ମାନେ ନାନାର୍ ଝିଟେ ଅଛେ, ଯିଏ କି କିନି କହେସି, ମାନେ ମୋର୍ ନାନାର୍ ଝି ବେଲେ ମୋର୍ ଯୁଡ଼େ ନାନାର ଝି କିନି ଯୁଡ଼େ ଅଛନ୍, ବାକି ଗୁଟେ ନାନାର୍ ଝି ଅଛେ, ଯିଏ କି କହେସି କିନି, ଏନ୍ତା ମସଲା ଦେଇକରି କୁନ୍ଦ୍ରୁ ଆଲୁ କି କେନ୍ସିଟା ନାଇଁ ଭାଜନ୍ ବୋଲିକରି। ବାକି ଏଟା କିଏ କହେଲା ନାଇଁ ଭାଜନ୍? ଭାଜସନ୍, ଦେଖବ, ଭାଜିକିରି ଦେଖବ ଦିନେ, ବହୁତ୍ ହି ଭଲ୍ ଲାଗ୍ବା। ତ ଦେଖୁନ୍, ଇଟା ମୁଇଁ କିନି ଭଜାକେ ମଝି ମଝି ତି ପୁରା ଲୋ ଫ୍ଲେମ୍ରେ ଭାଜ୍ମି, ଯେନ୍ତା ସିଝି ବି ଯିବା ଆଉ ବଢ଼ିଆ ଲାଲ୍ ଜର୍ ଜର୍ ବି ହେଇଯିବା। ତ ବାସ୍, ଇଟା ଭାଜି କରି ତାର୍ ପରେ ମୁଇଁ ପାତଲଘଣ୍ଟା ଖଟା ଟିକେ କର୍ମି। ତ ଦେଖୁନ୍, କେତେ ସୁନ୍ଦର୍ ଭଜା ହେଇଗଲା ମୋର୍ କୁନ୍ଦ୍ରୁ ଆଲୁ ଭଜା। ଆଉ ଦାଏଲ୍ ବି ହେଇଗଲା, ଆଉ ବାକି ରହେଲା ପାତଲଘଣ୍ଟା ଖଟା। ତ ବାସ୍, ଇ ଭିଡିଓଟା ଏତ୍କି ଥିବା। କାଏଁଯେ ବେଲେ ଇଥର ମୁଇଁ ହେନ୍ତା ଭିଡିଓ ମାନେ ସୁଟ୍ ବି ନାଇଁ କରବାର୍, କିଛି ବି ହେନ୍ତା ଇଏ ନାଇଁନ ବେଲକେ। ତ ହେଥିର୍ ଲାଗି ଛୋଟ୍ ଛୋଟ୍ ଭିଡିଓ ମାନେ ଆପଣମାନଙ୍କୁ ଦଉଛେଁ, ଯେନ୍ ଦ୍ୱାରା କି ଆପଣମାନଙ୍କୁ ବି ଟାଇମ୍ ବହରେଇକିରି ଦେଖିପାରବେ। ତ ବାସ୍, ଇନ ମୁଇଁ ପାତଲଘଣ୍ଟା ଖଟା କରୁଛେଁ, ଲେସୁନ୍ ଟିକେ ଚତରେଇକିରି କୁଟି ଦେଇଛେଁ, ତାର୍ ପରେ ଇନ ମୁଇଁ କଞ୍ଚା ମିର୍ଚା ଦେଇଛେଁ, ସୁରସୋ ଦେଇଦେବି ସରସରା ନୁ। ପାତଲଘଣ୍ଟା ଥି କିନି ଗୁଟେ ଜିନିଷ୍ କରବେ, ସୁରସୋ ଟିକେ ବେଶୀ କରି ଦେବେ, ଦେଖବେ ପାତଲଘଣ୍ଟାର ଟେଷ୍ଟ ବହୁତ୍ ବଢ଼ିଯିବା। ତ ବାସ୍, ଇଟା ସବୁ ଦେଇକିରି ପାତଲଘଣ୍ଟାକେ ଝଁପେଇ ଦେବି, ତାର୍ ପରେ ନୁନ୍ ଦେଇଦେବି। ପାତଲଘଣ୍ଟା ଥି ମୁଇଁ କେବେ ବି ହଲ୍ଦି ନାଇଁ ଦିଏଁ, ମୋର୍ ମା ଗାଏଲ୍ ଦେସି, ହଲ୍ଦି କେବେ ନାଇଁ ଦଉ, ଯାହାର୍ ଘରେ ଲୋକ୍ ମରସନ୍ ସେମାନେ ହଲ୍ଦି ନାଇଁ ଦିଅନ୍। ଆଉ ପ୍ରାୟ ଲୋକ୍ କହୁଥିଲେ ମତେ, ତୁମେ ତେଲ୍ ହଲ୍ଦି କେନ୍ତା କରୁଛ କହିକିରି, ବେଲେ ଆମର୍ ଇନ କିନି ତେଲ୍ ପାଏନ୍ ସରଲେ ତେଲ୍ ହଲ୍ଦି କରସନ୍, ତ ହେଥିର୍ ଲାଗି ଆମେ କରୁଛୁଁ। ତ ଚାଲୁନ୍ ବାସ୍, ଇ ଭିଡିଓଟା ଇନ ଏଣ୍ଡ କରମି। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ନୂଆ ବେଲେ ସବସ୍କ୍ରାଇବ୍, ସେୟାର କରବେ। ରଖୁଛେଁ ଗୁଟେ, ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଟାଟା।